Hello friend, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ଆଜି ହଉଛେ ଗଣେଶ ପୂଜା, ଗଣେଶ ଚତୁର୍ଥୀ। ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା ଆଉ ଗଣେଶ ପୂଜାର ବହୁତ ବହୁତ ଶୁଭେଚ୍ଛା ଆଉ ହ୍ୟାପି ଗଣେଶ ପୂଜା। ତ ଆଜି ଆମେ ଗଣେଶ ଆନିଛୁଁ ଘରକେ, ହଜବେଣ୍ଡ ଆନିକରି ଆସୁଛନ୍। ଦେଖୁନ୍ ଆପଣମାନେ, ଏଟା ଆଗର୍ ଦିନର୍ ଭିଡ଼ିଓ ଏ, ଆଉ ମୁଇଁ ଆଗରୁ ଭିଡ଼ିଓ କରିଥିଲି, ଆଉ ଆଜି ତ ଦେଖେଇ ନାଇଁ ପାରେ, ବାକି କାଲିକା ଦେଖାମି ଆମର୍ ଗଣପତି ବାବା କେନ୍ତା ଦିଶୁଛନ୍ ଯେ, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ତ ଏଇଟା ଦେଖୁନ୍, ତାର୍ ଗଣେଶ ପୂଜା ଦିନଟା। ତ ଏଇଟା ଆମେ ସବୁ ରେଡ଼ି ରୁଡ଼ା କରା ହେଇଛେ ପୂଜା କରବାର୍ ଲାଗି। ତ ଏଇଟା ପୂଜା କରମୁ, ଆଉ ଯେନ୍ଟା ବି ଭୁଲ୍ ଚୁକ୍ ହେସି ଭଗବାନ ସେଟା ମାଫ୍ କରସନ୍। ତ ଏଇଟା ହଜବେଣ୍ଡ ପୂଜା କରବେ ଏବେକା। ଆଉ ଦେଖୁନ୍, ଆମର୍ ମୂର୍ତ୍ତିକେ ଖୁଲା ହେବା ଏବେ, ଆଉ ଆପଣମାନଙ୍କୁ ମୁହୁଁ ଦେଖାମି କେନ୍ତା ଦିଶୁଛନ୍ ଆମର୍ ଗଣପତି ଯେ କହେବେ ଆପଣମାନେ। ତ ଚାଲୁନ୍ ଦେଖମା ଆଉ କେନ୍ତା କେନ୍ତା ପୂଜା ପୂଜି କରବେ ଯେ, ହଜବେଣ୍ଡକୁ କାଣା କାଣା କରବେ ଯେ ଦେଖମା। ତ ଦେଖୁନ୍, ଆମର୍ ଗଣପତି କେନ୍ତା ଦିଶୁଛନ୍ କମେଣ୍ଟ କରବେ। ଛୋଟୁଟା ହେଇଥିଲେ, ବାକି ବହୁତ ସୁନ୍ଦର ଦିଶୁଥିଲେ ପୁରା। ଆଉ ଯେନ୍ ଦିନ ବିସର୍ଜନ ହେଲା ନା, ମତେ ବହୁତ ଟିକେ କାନ୍ଦି ଲାଗୁଥିଲା। ଆଉ ବୋଇଲେ ବହୁତ ସ୍ୟାଡ୍ ଲାଗୁଥିଲା କି ନାଇଁ, ଆମ ଘରେ ଗୁଟେ ଅଛନ୍ ଆଉ ପଲେଇ ଯିବେ, ଏନ୍ତା ଲାଗୁଥିଲା। ତ ଦେଖୁନ୍, ପୂଜା ପୂଜି ଏଇଟା ଷ୍ଟାର୍ଟ କରିଦେଲେନ। ତ ଯେତେ ଜାନସନ୍ ହଜବେଣ୍ଡ ସେତେ ହିସାବରେ କଲେ, ଆଉ ଘରେ ତ ବସିଥିଲୁ ଆଉ ଘରେ ଏକା ପୂଜା କଲୁ। ତ ଇ ଭିଡ଼ିଓ ଆଉ ନୂଆଖାଇ ଭିଡ଼ିଓ ସାଙ୍ଗେ ଆସ୍ବା, ତ ଆପଣମାନେ ଆଡ଼ଜଷ୍ଟ କରବେ। ତ ମୁଇଁ ବେଶୀ କିଛି ଭିଡ଼ିଓ ନାଇଁ କରି ଇଥର, ବେଲେ କାମ୍ କୁମାର୍ ଇଆଡ଼େ ସିଆଡ଼େ ହେଇକରି ବି କିନି ଭୁଲି ଭୁଲା ବି ହେଇଗଲା, ନାଇଁ କରିନ। ଆଉ ଯେତେ ଯେତେ କରିଛେ ଆଉ ସେଟା ମାନେ ମୁଇଁ ଇନ ଏଡ଼୍ କରିଛେ। ତ ଦେଖୁନ୍, ଏଟା ପୂଜା ପୂଜି ଷ୍ଟାର୍ଟ କରିଦେଲିନ। ତ ଦେଖୁନ୍, ଇନ ପୂଜା କରି ଦଉଛନ୍। ଆଉ ଇନ ସମସ୍ତେ ଥିଲୁ, ମା, ବାପା, ମୁଇଁ ଆଉ ଏମାନେ ପୂଜା କରୁଥିଲେ। ତ ସମସ୍ତେ ଥିଲୁ, ତ ଏତେ କିଛି ପୂଜା ଏମାନେ ବେଶୀ ଭଲସେ କରି ନାଇଁ ଜାନନ୍, ତ ସେଟା କରିଦେଲେ। ଆଉ ସକାଲୁ ଏନ୍ତା କିଛି ଖାଇବି ନି ଥି, ଆଉ ପୁରା 12 ବଜିଗଲା ଆମକୁ ପୂଜା କରବାର୍ଟା ଏକା। ଆଉ ବାବା କେନେ ଗୁଟେ ଯାଇଥିଲେ, ତ ସେଥିର୍ଲାଗି ଅଟକିଥିଲୁ। ତ ସେ ଆସ୍ଲେ, ଘରର୍ ସମସ୍ତେ ଫ୍ୟାମିଲି ଥିଲେ ଏକା ଭଲ୍ ଲାଗ୍ସି ଜଣେ ବି କରବାର୍ ଲାଗି। ତ ବାବା ଆସ୍ଲା ପରେ ଇଟା ଆମେ ଆସ୍ଲୁ। ଆମ ଷ୍ଟାଣ୍ଡରୁ ପଡ଼ିଗଲା ମୋର୍ ଫୋନ୍ ଯେ ଇଟା ବାବା ନିଜେ ଧରିକରି ସୁଟିଂ କରିଦଉଥିଲେ ମୋର୍ଟା, ଆଉ ନିଜେ ଏକା ସେ ସୁଟିଂ କରିଦେଲେ ଇଟା। ତ କେନ୍ତା କରି ଯେ ଷ୍ଟାଣ୍ଡରୁ ଫୋନ୍ ପଡ଼ିଗଲା ମୋର୍ଟା। ତ କିଛି ନାଇଁ ହେଇ ଫୋନ୍, ବାକି ବାବା ଇଟା ଧରିକରି ସୁଟିଂ କରୁଥିଲେ ଆଉ ଦେଖେଇ ଦଉଥିଲେ ଟିକେ ଟିକେ। ତ ଇନ ପୂଜା ପୂଜି ସେ କରି କୁରା ଦେଲେ, ଆଉ ତାପରେ ମୁଇଁ ବି ଇନ ଟିକେ ଫୁଲ୍ ଫୁଲା ଚଢ଼େଇ ଦେମି, ମୁଣ୍ଡିଆ ଟିକେ ମାରମି। ତ ଇନ ଦେଖୁନ୍, ମୁଇଁ ଫୁଲ୍ ଫୁଲା ଟିକେ ଚଢ଼େଇ ଦଉଛେଁ ଆଉ ଇନ ପୂଜା କରମି। ତ ମତେ ନା ପୂଜା ପାଠରେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲିରେ। ଆଉ ମୁଇଁ ପୂଜା ପାଠରେ ବହୁତ ଟିକେ ଧ୍ୟାନ ଦେସି ମ୍ୟାରେଜ୍ ପରେ। ମ୍ୟାରେଜ୍ ଆଗରୁ ତ ହେତ୍କି ପୂଜା ପୂଜିରେ ଏତେ ଧ୍ୟାନ ନାଇଁ ଦଉଥି, ବାକି ମ୍ୟାରେଜ୍ ପରେ ଏନ୍ତା କାଣା ହେଇଗଲା ଯେ ମୁଇଁ ଭଗବାନ ବେଲେ ମୁଇଁ ପୁରା ପାଗଲ୍ ହେଇଯାଏସି। ତ ଆସୁନ୍ ଦେଖେଇଦେମି ଟିକେ ଆମର୍ ଗଣପତିକେ, ଆଉ ଆପଣମାନେ ବି ଟିକେ ଟିକେ ଦର୍ଶନ କରି ପକଉନ୍ ଆମର୍ ଗଣପତିକେ। ନୂଆ ଧାନ୍‌କେ ନୂଆ ମନ୍, ବନେ ବନେ ଥାଉନ୍ ଆପଣ୍। ନୂଆଖାଇ ବଡ଼କା ତିହାର୍, ସବକୁ ମୋର୍ ନୂଆଖାଇ ଜୁହାର୍, ସବକୁ ମୋର୍ ନୂଆଖାଇ ଜୁହାର୍। ତ ଆଜି ହଉଛେ ନୂଆଖାଇ, ଆଉ ଆପଣମାନଙ୍କୁ ମୋର୍ ତରଫରୁ ନୂଆଖାଇ ଜୁହାର୍। ତ ଆଜି ହଉଛେ ପଶ୍ଚିମ ଓଡ଼ିଶାର ବହୁତ ବଡ଼୍ ତିହାର୍ଟେ, ଆମର୍ ନୂଆଖାଇ ପର୍ବ। ଆଉ ଆମେ ଇ ଦିନ୍ର ଲାଗି ଆମେ ଜୁଗିଥିସୁଁ ବରସ୍ ବରସ୍ କି ଇ ଦିନ୍ କେବେ ଆସ୍ବା ବୋଲିକରି। ତ ଆପଣମାନଙ୍କର୍ ଘରେ କେନ୍ତା କେନ୍ତା ସେଲିବ୍ରେଟ୍ କଲେ ନୂଆଖାଇ, କମେଣ୍ଟ କରି କରି ନିଶ୍ଚୟ ବତାବେ। ତ ଏଇଟା ଦେଖୁନ୍, ମୁଇଁ ରେଡ଼ି ରୁଡ଼ା ହେଇ ଦେଇଛେଁ, ଆଉ ଆଗରର୍ ଭିଡ଼ିଓ ନାଇଁ କରିନ, ଯେତେବେଲେ ସେ ବନା ବନି ସବୁ ଚାଲିଥିଲା, ସେତେବେଲେ ଭିଡ଼ିଓ ଆଉ ନାଇଁ କରିପାରିଲିନ। ତ ଏଇଟା ଆମେ ନୂଆଖାଇ ଯିମୁ, ଆଉ ଆମ ଘରେ କାଣା ହେସି, ବଡ଼ମାନେ ପହେଲା ଖାଏସନ୍, ତାପରେ ସାନ୍‌ମାନେ ପରେ ଖାଏସନ୍। ତ ଏଇଟା ମୁଇଁ ରେଡ଼ି ରୁଡ଼ା ହେଇଥିଲିନ, ଏଇଟା ସେମାନେ ମାନେ ଖାଇସାରିଥିଲେନ ଯିବାର୍ ଲାଗି। ତ ଏଇଟା ଆପଣମାନଙ୍କର୍ ସାଙ୍ଗେ ମୁଇଁ ଟିକେ କଥା ହେଇଦେଉଥିଲି। ତ ଆପଣମାନେ କେନ୍ତା କେନ୍ତା କାଣା କରୁଛନ୍ ଘରେ, କମେଣ୍ଟ କରିକି ନିଶ୍ଚୟ ବତାବେ। ଆଉ ତ ଚାଲୁନ୍ ଯିମା, ଆଉ କେନ୍ତା କେନ୍ତା କାଣା କାଣା ବନା ହେଇଥିଲା ସବୁ ଆପଣମାନକେ ମୁଇଁ ଦେଖାମି। ଆଉ ତ ଚାଲୁନ୍ ଯିମା ସେନ୍କେ। ତ ଏଇଟା ଆମେ ଖୁଡ଼ି ଘରେ ଖାଇସୁଁ। ତ ମଝିଆ ଖୁଡ଼ି ଘରେ ଏଇଟା ଆମେ ନୂଆ ଖାଇସୁଁ। ତ ତାଙ୍କର୍ ଘରେ ଏକା ସବୁ କିଛି ହେସି। ତ ଏଇଟା ଦେଖୁନ୍, ସବୁ ସବଜି ମାନେ ବନିଥିଲା ଇନ, ପିଠା, ମଣ୍ଡା, ସବୁ କିଛି। ତ ଇନ ସବୁ କିଛି ବନିଥିଲା। ତାର୍ ପରେ ଆମେ ଇନ ଖାଇ ଖୁଆ ପକାମୁ। ଆଉ ବେଶୀ ଭିଡ଼ିଓ ନାଇଁ କରି, ଏତ୍କି ନ ଭିଡ଼ିଓ ମୁଇଁ କରିଛେଁ, ଆଉ କରି ନାଇଁ ପାରଲି ଭିଡ଼ିଓ ବେଶୀ। ତ ଏଇଟା ସବୁ ଥିଲା। ଆଉ ଏଇଟା ଦେଖୁନ୍, ଆମେ ସବୁ ବାଢ଼ି ପକେଇଛୁଁ। ଆଉ ଏଇଟା ସ୍ପେଶାଲ୍ ନୂଆଖାଇର। ଆଉ ତାପରେ ସବୁ ଇନ ଖାଇ ଖୁଆ ପକାମୁ। ଆଉ ମୁଇଁ ଆଉ ଭିଡ଼ିଓ ବି ନାଇଁ କରିନ, ଆଉ ଟିକେ ଖାଲି ଲାଷ୍ଟରେ ମୁଇଁ ଭିଡ଼ିଓ କରିଥିଲି ଯେ ଗଣପତି ବିସର୍ଜନରଟା, ସେଟା ଆପଣମାନକେ ମୁଇଁ ଦେଖାମି। ତ ଏଇଟା ଆମେ ଦେଖୁନ୍, ଲେଡ଼ିଜ୍ ମାନେ ବସି ଯାଇଛୁଁ। ଏତ୍କି ଏକା ନୂଆଖାଇର ଭିଡ଼ିଓ ଥିଲା। ତ ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରି ନିଶ୍ଚୟ ବତାବେ। ତ ଏଇଟା ଦେଖୁନ୍, ହଜବେଣ୍ଡ ଗଣପତିକେ ତାର୍ ଆର ଦିନ ନୂଆଖାଇ ସରିଲା, ତାପରେ ବାସି, ତାପରେ ଆର ଦିନ ନେଇକରି ବିସର୍ଜନ କରି ପକାଲେ। ତ ଆପଣମାନକେ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରି ନିଶ୍ଚୟ ବତାବେ।